କାଇଁ ଯାଉଛ? ମୁଫଲି। ମୁଫଲି ବାର, ମୁଫଲି ବାର, ମୁଫଲି କେତେ ଫୁଲିଛେ ଦେଖ। ଯାଉଛୁ ତ ମୁଫଲି ବାର ଦେଖବାର୍ ଲାଗି, ଲେକିନ୍ ବର୍ଷା ବି ହେଇଯାଇଛେ ଆଉ ରାସ୍ତା ମାନେ ପୁରା ଗିଲା ହେଇଛେ, କାହିଁ କଚା ରାସ୍ତା ହେ। ଆଉ ଯେନ୍ ମୁଫଲିଟା ଯେନ୍ ଚାଷ୍ କରସନ୍, ହେଟା ଆମର୍ ବାଲିଆଥି ଚାଷ୍ କରସନ୍, ବାଏଲ୍ ଜାଗାଥି ଚାଷ୍ କରସନ୍। ତ ଯାଉଛୁ, ରାସ୍ତା ଆସିଗଲେ ଏଟା ମାଏଟ୍ ଟିକେ ଓଦା ଅଛି, ତ ଗାଡ଼ି ଟିକେ ଧୀରେ ଧୀରେ ଚଲେଇକେ ଲାଗୁଛେ, ସ୍ଲିପ୍ ହଉଛେ ତ କାଣା। ତ ଆମେ ଏଟା ପହଞ୍ଚି ଗଲୁନ ଜଷ୍ଟ ମୁଫଲି ବାରକେ। ଏଟା ଆମର୍ ମୁଫଲି ବାର। ଦେଖ, ଦେଖ, କେଡ଼େ କେଡ଼େ ଗଛ୍ ହେଇଛେ। ଆମେ ତ ନି ଥାଇ ଇନେ, ଯେତେବେଲେ ବାପା ଜଗେଇଥିଲେ, ବିହୁନ ଗୁଆନ ଚତୁରେ ଚତୁରା କରି ଯାଇଥିଲୁ। ଏଟା ଦେଖ, ଆମର ଏଟା ମୁଫଲି ବାର। ଏଟା ଆମର? ଏଟା ଆମର ମୁଫଲି। ଦେଖ, କୁଡ଼ି ଦେଖିଛନ୍, ଦେଖୁନ୍ ଏଟା। ବାପା। ଏଟା କୁଡ଼ି ଦେଖିଛନ୍, ଦେଖ ମୁଫଲି। ତ ଆମେ ବି ଦୁଇ ଚାରିଟା ଦେଖ କୁଡ଼ି। କେନା ଥିସି ଗଛ୍ ମୁଫଲି ହେନ୍ତା। ତ ଆସୁ, ମଝାନିକେ ଟିକେ ଦେଖମା। ଇ ମୁଫଲି କେନ୍ତା ହେଇଛେ ଯେ, ଦେଖ। ଏଟା ଆମର୍ ମୁଫଲି ବାର। ତ ବେଶୀ ତ ନି ନା, ଏ ଅଧା ନୁ ଅଛେ, ଆଉ ସିଆଡ଼େ ଆଉ ଅଲଗା ଜଣଙ୍କର ଅଛେ। ତ ଦେଖ, ମୁଫଲି ଗଛ୍ କେଡ଼େ କେଡ଼େ ହେଇଛେ ଯେ, ଥରେ ମରି ଯାଇଥିଲା, ଫିର୍ ଦୁବାରା ଆମେ ଫିର୍ ଜଗାଲେ ବାପା ଘରେ। ଆମେ ତ ଜଗେଇନି, ଆମେ ଖାଲି କୁଡ଼ମୁ ଖାଇବାର ବାଲେ ଆମେ। ତ ମଝାକେ ଆସ, ଇଏ କେନ୍ତେ କେଡ଼େ ମୁଫଲି ହେଇଛେ ଆପଣଙ୍କୁ। ବହୁତ ବଡ଼ ବଡ଼ ଗଛ ହେଇଛେ ଗୋ। ହଁ, ଆସ। ମରବା ବୋଲେ ଏଟା, ଆସ ଇଆଡ଼େ। ଆସ ଇଆଡ଼େ ଆସ। ଆସ, ଆସ। ତ ଆସ, ଏଠାନେ ଟିକେ ଦେଖମା। ମଝିକେ ପଲେଇ ଆନଲ ନା? ହଁ, ତ ଦେଖ ଇନେ। ଏଠି ମୁଫଲିଟା ଟିକେ, ଆମେ ମୁଫଲି ଦେଖମା, ମୁଫଲି କେନ୍ତା ହେସି ଯେ। ଇଟା ମୁଫଲିର ଗଜା ହେଇଗଲାନ, ଦେଖ ଇଟା। ହେଇକରି ଗଜା ହେଇଗଲାନ ନା? ଆଉ? କୁଡ଼ି ଲାଗବାର କଥା ଇଟା, ନା? ଇଟା। ଫିର୍ ଗଛ ହେଇଗଲାନ। ଫିର୍ ଗଛ ହେଇଗଲାନ, ଦେଖ ମୁଫଲିର। ମାନେ ଇଟା ମୁଫଲି ପାକ୍ ହେଇଗଲାନ, ଦେଖ ଆଦେ। ଇଟା ମୁଇଁ କୁଡ଼ି ଦେଖୁଛେଁ ଏଇନେକା। ମୁଫଲି କେନ୍ତା ଫଲିଛେ ଯେ ଆପଣମାନକୁ ଦେଖାବି, ଦେଖ ଆଦେ ଇଟା। ଇଟା ଆମର୍ ମୁଫଲି ଏ। ହଁ, ଦେଖ, ଆଦେ, ଦେଖ। ପାଖେ ଦେଖ କ୍ୟାମେରା। ହଁ, ଦେଖ। ଇଟା ମୁଫଲି ଇଟା ଏନ୍ତା ଫଲିଛେ ଇଟା। ତ ଇ ମୁଫଲି ଗୁଟେ ଆମେ, ଆଉ ବହୁତ ଅଛେ ମୁଫଲି ତାର୍ ଭିତରେ। ଆଉ ମୁଫଲି ଗୁଟେ ଆମେ ଦେଖମା କି କେନ୍ତା ହେଇଛେ ମୁଫଲି ଯେ। ତ ଇଏ ଦେଖୁନ୍ ଇଟା। ଇଟା ହେଲା ତାର୍ ଦାନା। ବଡ଼ ବଡ଼ ଦାନା ହେଇଛେ। ହଁ। ତ ଇଟା ହେଲା ମୁଫଲି, ଆଉ ଇଟା ଆମର ମୁଫଲି ବାର। ତ ମୁଫଲି କୁଡ଼ଲା ବେଲର୍ ଭିଡ଼ିଓ ବି ବନେଇକରି ଦେଖାମୁ ଆପଣମାନକୁ। ଆଉ ଭିଡ଼ିଓ ଆମର ଦେଖୁଥିବେ, ଭିଡ଼ିଓ ଯଦି ଭଲ୍ ଲାଗୁଥିବା ହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ ବି କରିଦେବେ, ତାକି ଏନ୍ତା ମସ୍ତ ମସ୍ତ ଭିଡ଼ିଓ ମାନେ ଆପଣମାନଙ୍କୁ ଆମେ ଦେଖେଇ ପାରମୁ। ଆଉ ଇଟା ଦେଖ ଆମର ମୁଫଲି ବାର।